ଦେଖ ସରକାର ଆମର୍ ଗାଁ। ଗାଁ ନାଁ ହଉଛେ ପୁରା ବଲାଙ୍ଗୀର। ଆର୍ ଇଟା ଦେଖିପାରୁଥିବେ ଯେନ୍ PHE ଯେନ୍ ପାଣି ପାଇପ୍ ଯେନ୍ ଫାଟିଛେ, ଇ ଭିତରେ କାଣା ଅଛେ ଆର୍ କାଣା ବାହାରୁଛେ, ଚାଲୁନ୍ ମୁଇଁ ଆପଣମାନଙ୍କୁ ଦେଖଉଛେଁ। ଆର୍ ଭିଡିଓ ଏନ୍ତା ହିସାବେ ସେୟାର କରୁନ୍ ଯେ ନିକେ ଜଲଦି ଇଥି ସମାଧାନ କରାଯିବା। କୁଆଁ ଭିତରେ ବେଙ୍ଗ ରହବାଟା ଦେଖିଥିବେ, ବାକି ନିକେ PHEର ଇ ଯେନ୍ କୁଆଁ ଯେନ୍ ଅଛେ, କୁଆଁରେ ରହୁଛେ ବେଙ୍ଗ। ଇ ଭିତରେ କେତେ ମଇଳା ଅଛେ, ଚାଲୁନ୍ ଦେଖଉଛେଁ, ଆର୍ ବେଙ୍ଗ କେନ୍ତା ଅଛେ ଦେଖଉଛେଁ। ଭିଡିଓ ଏନ୍ତା ହିସାବେ ସେୟାର କରୁନ୍ ଯେ ନିକେ ଜଲଦି ଇଥି ସମାଧାନ ହେବା। ଇଟା PHE ପାଏନ୍ ବାହାରୁଛେ, ଆର୍ ଭିତରେ ବେଙ୍ଗ ଅଛେ। ବେଙ୍ଗକେ ଦେଖ, ଆର୍ ପାଏନ୍ ଦେଖ କେତେ ମଇଲା ହଉଛେ। ଇନେ ଯେତେବେଲେ ବାଏଲ୍ ମାନେ ଅଛେ, ବାଏଲ୍ ଅଛେ, ଯେତେବେଲେ ପାଏନ୍ ଉଠୁଛେ ଏୟାରର ଲାଗି, ସବୁ ମଇଲା ପାଏନ୍ ପାଇପ୍ ଭିତରକେ ଢୁକି ଯାଉଛେ। ଇଟା ଆମର୍ ବଲାଙ୍ଗୀର ଟାଉନର PHE pipe ଲାଇନ୍ର, ଯେନ୍ଟା କି ଆମର୍ କଚେରୀ ଛକରୁ ସିଧା ତାମାନେ ନାଇଁ ଆମର୍ ପଟ୍ଟାପାଞ୍ଜି ରାସ୍ତା କଚେରୀ ଛକ ସିନେମା ହଲ୍ ସାମ୍ନାରେ ଇଟା ଅଛେ। ଆରେ ଦେଖ, କୁଆଁ ଭିତରେ ବେଙ୍ଗ ଅଛେ। ଆମର୍ ବଲାଙ୍ଗୀର ପ୍ରଶାସନ PHE ବାଲେକେ କହେବାର୍ କଥା, ଯଦି ବି ପାଣି ପାଇପ୍ ମାନେ ଫାଟି ଯାଇଛେ, ଇ ଅବସ୍ଥା ମାନେ ସାଙ୍ଗେ ସାଙ୍ଗେ ରିପେୟାରିଂ କରବାର୍ କଥା, ଭଲ୍ ସୁବିଧା ମାନେ କରବାର୍ କଥା। ବରଂ ଇଟା ଯଦି ଫାଟି ଯାଇଛେ ବୋଲେ ଇ ଜାଗାରେ ଗୋଟେ ଚାବିଟେ ବସା ଯାଉ, ଚାବି ବସା ଗଲେ ସୁବିଧା ନାଇଁ ହୁଏ। ଆର୍ ଦେଖି ପାରୁଥିବ ବେଙ୍ଗ, ଇ ପାଏନ୍ ଯଦି ପିଇବା କିଏ ଗୁଟେ ବୋଇଲେ କେନ୍ତା ପାଏନ୍ ଢୁକୁଛେ ଦେଖ, ମରବେ କି ନାଇଁ ମରନ୍? କେତେ ମଇଲା ଅଛେ ମୁଇଁ ଦେଖେଇ ଦଉଛେ, ପୁରା କ୍ୟାମେରାରେ ଦେଖଉଛେ। ଆର୍ ଭିଡିଓ ଏନ୍ତା ହିସାବେ ସେୟାର କରୁନ୍ ଯେ ନିକେ, ସାଙ୍ଗେ ସାଙ୍ଗେ ଇଟା ନିକେ ଜଲଦି ଠିକ୍ ହେବା। ଏ ଦେଖ, ବେଙ୍ଗ ଢୁକି ଗଲା ଭିତରକେ, କୁଆଁକେ ଢୁକି ଗଲା ବେଙ୍ଗ। କେତେ ଦୁଃଖର କଥା।